ଯେ ମକର ହୋ। ଓ, ଓ। ହେ ଆରେ ସଜନୀ ରେ ସଜନୀ, ତୁମେ ମୋର ମୁଡ଼ଖୁ ଚାକିରି ପିନି। ମାମୁଁ ଗୋ, ଆଜି ଆମର ମକର ଘରକେ ଟିକେ ମାଗ ବୋଲୁଛେଁ। ହଏ, ହଏ। ଆରେ ସଜନୀ ରେ ସଜନୀ, ତୁମେ ମୋର ମୁଡ଼ଖୁ ଚାକିରି ପିନି। ଆରେ ଦେଖଲା ବେଲୁ ସୁର୍ ପଡୁଛେ। ମାମୁଁ ଗୋ, ମୁଇଁ ଜାନୁଛେଁ ଏଟା ସେ ବେଲୁ କଥା ହେଲେ। ଅଗଲିଆ ବଲଦ ଗୋ, ଶିଖୁ, ଶିଖୁ, ଶିଖବା। ଆରେ ସଜନୀ ରେ ସଜନୀ, ତୁମେ ମୋର ମୁଡ଼ଖୁ ଚାକିରି ପିନି। ଆରେ ଦେଖଲା ବେଲୁ ସୁର୍ ପଡୁଛେ। ଆରେ ଦେଖଲା ବେଲୁ ସୁର୍ ପଡୁ, ଯମୁନା ଘାଟର ପାନି ରେ, ଯମୁନା ଘାଟର ପାନି। ମାମୁଁ ଗୋ, ଇ ଭାଇ ଖାଇର କଥା କାଣା କହେମି ଗୋ ମାମୁଁ? ଯେତେବେଲକେ ଆମେ ଯମୁନା ଘାଟକେ ଗାଧେଇ ଯାଉଥିସୁଁ, କେନ୍ତା ହେଉଥିସି ଜାନିଛ କେଁ? ଉଦଲୁଥିସନ୍ ନଈ ମାନେ, ଯେତେ ଡାକଲେ ବି ଆର୍ ନାଇଁ ଆସେ। ଆମକେ ଦେଖଲେ କଥା କହୁଥିଲେ ପୁରା ମୁଇଁ ତିନ୍ ତିନ୍ ଗୁଡ଼େ ଡେଗି ଦେସି ପୁରା। ଏତେ ଦୂର ତକ୍ ଡେଗସି ଆର୍ ଝପେଇ ହେସି। ଭାଇ। ନାଇଁ ଗୋ, କହି ଦଉଥିନି। ଆରେ ସଜନୀ ରେ ସଜନୀ, ତୁମେ ମୋର ମୁଡ଼ଖୁ ଚାକିରି ପିନି। ଆରେ ସଜନୀ ରେ ସଜନୀ, ତୁମେ ମୋର ମୁଡ଼ଖୁ ଚାକିରି ପିନି। ମାମୁଁ ଗୋ, ଆରେ କେନ୍ତା ହେଇଛେ ଜାନିଛ କେଁ? ଆରେ ମୁହଁ ଦରପନ କଜଲ ଟିକା, ଫୁଲକା ଫୁଲକା ଗାଲ, ମକରର ଫୁଲକା ଫୁଲକା ଗାଲ। ଆରେ ପାଞ୍ଚ ଆଟୁଣେ ଚିନା ଦୁଇଟା ସୁନ୍ଦରୀ ଦିଶୁଛ ଯୋ। ଆରେ ମୁହଁ ଦରପନ କଜଲ ଟିକା, ଫୁଲକା ଫୁଲକା ଗାଲ, ମକରର ଫୁଲକା ଫୁଲକା ଗାଲ। ଆରେ ପାନଖି ଆଟୁଣେ ଚିନା ଦୁଇଟା ସୁନ୍ଦରୀ ଦିଶୁଛ ଯୋ। ଆରେ କଇଲି ଗୋଟାକେ ପର୍ଦା ଶାଢ଼ୀ। ଆରେ କଇଲି ଗୋଟାକେ ପର୍ଦା ଶାଢ଼ୀ, କେ ଦେଇଛେ ଘିନି ରେ, କେ ଦେଇଛେ ଘିନି। ମାଗୋ, ଇଟା ସେ ଆନନ୍ଦନ ଚ୍ୟାନେଲ ବାଲା ଘିନି ଦେଇଛେ କାଁ ବୋଲୁଛେ? ଏ ବାঘ ଧରା କହେନି ଯେ ପାଟ ଗୁଟେ ଆନତେ ବୋଲେ, ଇଟା ଆନତେ। ହେନ୍ତା କାଏଁ? ଆରେ କଇଲି ଗୋଟାକେ ପର୍ଦା ଶାଢ଼ୀ, କେ ଦେଇଛେ ଘିନି ରେ, କେ ଦେଇଛେ ଘିନି। କଇଲି ଗୋଟାକେ ପର୍ଦା ଶାଢ଼ୀ। ଆରେ କଇଲି ଗୋଟାକେ ପର୍ଦା ଶାଢ଼ୀ, କେ ଦେଇଛେ ଘିନି ରେ, କେ ଦେଇଛେ ଘିନି। ୟାର ସଜନୀ ରେ ସଜନୀ, ତୁମେ ମୋର ମୁଡ଼କୁ ଚାକିରି ପିନି। ଆରେ ସଜନୀ ରେ ସଜନୀ, ତୁମେ ମୋର ମୁଡ଼କୁ ଚାକିରି ପିନି। ଏ ଶୋଇଲାନ ଲୋ ଭାଇ, ଖାଇ ସୁର୍ ନାଇଁ ପାଉଛ ଯେ। କା କରବୁ ରେ, ବୁଢ଼ା ବୁଢ଼ୀ ହେନି ଯେ, ମୋରଟା ନାଇଁ ହେବାର ତାଲକେ ବୋଲୁଛେ। ଆରେ କେନ୍ତା ହେଇଛେ ଜାନିଛ କାଏଁ? ମାର୍ କେନ୍ତା ହେଇଛେ? ଆରେ ବୟସ ତୁମର ଯାଉଛେ ଯେତେ କୁଆଁରୀ କୁଆଁରୀ ଦିଶ, ମକଲର କୁଆଁରୀ କୁଆଁରୀ ଦିଶ। ଆରେ କାଠାନେ ଏବେ ଭାଗ ରଖିଛ, ମୋଠାନେ ନାଇଁ ମିଶ। ଆରେ ବୟସ ତୁମର ଯାଉଛେ ଯେତେ କୁଆଁରୀ କୁଆଁରୀ ଦିଶ, ମକରଲେ କୁଆଁରୀ କୁଆଁରୀ ଦିଶ। ଆରେ କାଠାନେ ଏବେ ଭାବ ରଖିଛ, ମୋଠାନେ ନାଇଁ ମିଶ। ଆରେ ବିପିନ ବୋଲେ କାନୁର ସାଙ୍ଗେ। ଆରେ ବିପିନ ବୋଲେ କାହ୍ନୁର ସାଙ୍ଗ ଯାଏସ ଜାନି ଜାନି ରେ, ଯାଏସ ଜାନି ଜାନି। ଆରେ ସଜନୀ ରେ ସଜନୀ, ତୁମେ ମୋର ମୁଡ଼କୁ ଚାକିରି ପିନି। ଆରେ ସଜନୀ ରେ ସଜନୀ, ତୁମେ ମୋର ମୁଡ଼କୁ ଚାକିରି ପିନି। ଖ, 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 ତମକୁ ଦାଦ ଛଅ ଭାଗ ପଡ଼ିଛେ ନାଇଁ କା? ତମକୁ। ମକର ହୋ। ଏ ତୁମେ କାହିଁ ଆଇଛ ବୋଲୁଛ ଭାଇ? ଯେ ମାମୁଁ ଗୋ, କହିଦେମା ତାହେଲେ। କହିଦେମା କେ ହବା ମା? ସତେ ବୋଲ। ଯେ ମକର ହୋ। ହଁ, ହଁ। ମା, ତମର ଲଟରିଂ ଫିଟଲା ରେ ମକର। ଲଟରି ଲୋ। ଏ ମା। ଏ, ମତେ କଲେ କଲେ ତମେ କହଲୋ ଭାଇ। ମା, ଯେନ୍ତା ହେଇତମେ। କାଁଟା ଫିଟିଛେ ଲୋ? କଲର ଟିଭି କାଁ? କି LCD ଫିଟିଛେ? ଏ ମକର, କେନ୍ତା କମରଟା ଖାଲି। ଏ ତମେ ନାଇଁ କି ତ? ଏ ଭଗ, ଆମରଟା ତିନି। ଏ ଥା। ଦେଖୁଛ ଗୋ ମାମୁଁ, ମତେ କେନ୍ତା କଥା ମାନେ କହୁଛନ୍ ଯେ, ମତେ ଲଟରି ଫିଟିଛେ ବୋଲୁଛନ୍। ମୁଇଁ କାଣା ରେ ଫିଟିଛେ ବୋଲୁଛେଁ, ଦେଖଲା ବେଲକେ ମୂଲା ଫିଟିଛେ ବୋଲୁଛନ୍ ଭାଇ, ଖାଇ ଦେଖ ତ। ମୂଲା ଫିଟିଛେ? ଓଏ। ଏ ଗୁହାରେ ତ ଆର୍ କାମ ଦେବା ରେ। କାଁ କାମ ଦେବା? ତୁମେ ଖାଉଥ। ମକର ହୋ। ଆହା। ଆରେ ଭାଇ, ନୁନ ଭାଙ୍ଗ ଖାଉଥ ନା ଯେ ଫିସଲି କର। ତୁମର ସୁଭଦ୍ରା ପଡ଼ିଛେ ରେ। ସୁଭଦ୍ରା ପଡ଼ିଛେ? ହଏ। ଏ, ତମରଟା ଯେ ପଡ଼ିଛେ କି ନି? ମା ଗୋ, ମୋରଟା ଚାର କିସ୍ତି 20,000 ପଡ଼ଲା। ଚାର କିସ୍ତି 20,000। ବୋଲେ କେତେ ହେଲା ଗୋ ମାମୁଁ? ଚାର କିସ୍ତି 20,000 ପରେ ପଡ଼ିଛେ। ହଏ। କେତେ ହେଲା? ଏ ଭଗବାନ, ମୁଇଁ ଯେ ଲାଖେ ବୋଲୁଥିନି। ହେନ୍ତା କାଏଁ? ହଏ। ଯେ ଇଟା ଗଢ଼ା ଲୋକ୍ କାଁ ବୋଲୁଛେ? ଏ ମକର, ଭାଇ ଖାଇ ତମେ ଖୁଲା ଖୁଲି ଭାବେ କହ ନ, ଟାଇମ ଅଲଗା ହେଲାନ। କହିଦେମା ତାହେଲେ ଗୋ ମାମୁଁ। ଏ ମା ଦୁତିକା ବଇଲେ ଶୁଣରେ ସହି, ଗୁପତ କଥା ଏ କହିବି ମୁହିଁ। ଏ ଗୁପତ କଥା ବୋଲେ ଭାଇ, ମତେ କଲେ କଲେ କହଲ। ଆମ ନନୀ ଜାନଲେ ମତେ ରିସ୍ମି ହେବେ। କଲେ କଲେ କହିମି। ହଁ, ହଁ। ମତେ ପଶିଛନ୍ତି। ମତେ ପଶିଛନ୍ତି। ଭାଇ ଖାଇ ବଢ଼ା। ମା, ମୁଇଁ କଲେ କଲେ ବଢ଼ା କାନ ତଲକେ ଗନି କହୁଛୁ। ଆର୍ କଣ ଧରିଛୁ। କଥା କହୁଛୁ? ଆରେ ମତେ ପେଶିଛନ୍ତି ନନ୍ଦ ନନ୍ଦନ, ମତେ ପେଶିଛନ୍ତି ନନ୍ଦ ନନ୍ଦନ। ହଏ ହଏ। ଆରେ ତୁମ ଠାରେ ତାଙ୍କର ବଳିଛି ମନ ମା, ସେ ତ ପୁରୁଷ ଭ୍ରମ। ବୋଲ, ଏ ବୁଢ଼ୀ ଖାଇ କେନ୍ତା କଥା ମାନେ କହୁଛ ତୁମେ? ମୁଇଁ ଯେ କାଁ କଥା କହେବେ ରେ ବୋଲି ଉସତ ହେଇ ଯାଉଛେ ଗୋ ମାମୁଁ। ଦେଖ ତ, ସେ ପିଆ ତ ଏଡ଼କିଟେ ଅଛନ୍, ଆର୍ ମୁଇଁ ତ ଭଞ୍ଜା ବଲସି, ଆର୍ ମୋର୍ ତ ବି ସ୍ୱାମୀ ଅଛନ୍। ଆର୍ ଦେଖ ତ, ମତେ ପରେ ଭଲ ପାଉଛନ୍ ଯେ ଭାଇ ଖାଇ ନାଇଁ ହେଲା କଥା ମାନେ କହୁଛ ଯେ। ଦେଖ ମାମୁଁ, ଇଟା ପରେ ଭଞ୍ଜା ବସ, ହେଟା ତ ଅଏନ୍ ହେଲା। କେନ୍ତା? ହେଟା କଥା ନା ନାଇଁ କୁହାସି। ଆର୍ କୁକୁରା ପୁଷ୍ପ ଗଞ୍ଜା, ଘଏତା କର ଭଞ୍ଜା। ଆରେ ଭାଇ ଖାଇ ତ ନାଇଁ ରହିଥି ତୁ। ଏ ନେଟ୍ ଚିରି ହେବା ଭାଇ ଖାଇ, 200 ଟଙ୍କା ଦେବ। ଏ ମା ରାଧିକା ବଇଲେ ବାଇକି ହେଲୋ, ଏ ପାପ ଚରିତ୍ର କାହୁଁ ଶିଖିଲୁ, କାହୁଁ ଶିଖିଲୁ? ଶ୍ରୀକୃଷ୍ଣ ଅଟନ୍ତି ମାନ୍ୟ ଭଣଜା। କିଏ ସେ ତୋର? ଶ୍ରୀକୃଷ୍ଣ ଅଟନ୍ତି ମାନ୍ୟ ଭଣଜା। ତାଙ୍କ ନାମେ କହୁ ନ ପାଉ ଲଜ୍ଜା, ନ କହ ଆଉ ଏ ବାଣୀ। ଏ ମୋ ହୃଦୟ କମ୍ପନ ହଉଅଛି ଜାଣ ସଜନୀ ଲୋ ସଜନୀ। ଏ ମୋର୍ ମନ୍ଦିରୁ ଯାଏ ଖେଣି ଲୋ ମକର। ଦେଖୁଛ ଗୋ ମାମୁଁ, କେନ୍ତା କଥା ମାନେ କହୁଛନ୍ ଯେ। ଗୋ ମାମୁଁ। ଏ, ଶୁଣୁଥ ଗାଁ ଲୁକେ, ମୁଇଁ ଯାଉଛେଁ ପୁଲସନିକେ। ଭାଇ ଖାଇକେ କେସ୍ କରମି ଅଙ୍ଗନବାଡ଼ି ନେ। ମୋର୍ ଦୁଟା ପିଲା। ମତେ କାଁ କାଁ ହେଲା ବୋଲେ ତୁଇ ପିଆବୁ ଜାନିଥା। ଆରେ ଭାଇ, ଖାଇତେ କାଁ କାଁ କଥା ମାନେ କହୁଛୁ ଇଟା? ପିଲା ବାବୁ ଗୁଟେ ଗୋ, ହେଟା ଆମର ପିଲା। ହଏ, ଦୁଇ ଆଡ଼େ ବସେଇଛୁ ନା ଗୋ ଦାଦା, ତୋର ଭଞ୍ଜା। ଯେ ମକର ହୋ, ଯାହା ହେବାର କଥା ହେଲାନ, ହଁ। ଆମର ନନୀ ଆସୁଥିବେ ଲୋ। ଏ ମା, ତମ ନନୀ ବଞ୍ଚିଛେ ତ? ହଁ ଲୋ। ଏ ମା ଗୋ, ଦେଖ ଗୋ ମାମୁ। ତାକୁ ନନୀ ପରେ ବଞ୍ଚିଛେ ତ। ଏ ଆଇଲା ସଲକେ ରେ, ହେ ଗାମୁର ସାନୁ। ରାଧାନନ୍ଦ ମରିଗଲା, ଭଲ୍ ହେଲା, ମରିଗଲା, ଭଲ୍ ହେଲା ବୋଲୁଛି। କିଏ କହୁଥିଲା ତମକୁ? ଆଇ ପଡ଼ା ଲୋକ ତ କହୁଥିଲେ। ଆଜ୍ଞା। ହେନ୍ତା ବଏଲା ରେ ଭାଇ, ମୁଇଁ ଚଉଲରେ ଟଙ୍କା 10ଟା ଲିଥରି ହାତେ। କାଁ କରବ ଯେ? ଏ ମା, କାଁ କରବ ଯେ? ତେଲ ଭାତ ରେ ଭାଇ, କାଇଁ ବନେ ଦିନ ଖାବେ, ଖୁଦନା ମୋର ସୁଖ ପୁଗେଇ ଦଉଛେ, ଖାଇମି ନ ବୋଲି କରି। ଏନ୍ତା କରି ବସମି ଆର୍ ଛାଡ଼ମି। ବାଘଧରା ହେନ୍ତା ବସମି ଆର୍ ଖାଇମି ବୋଲୁଛେ। ବେଲେ ତମର ନନୀ ବଞ୍ଚିଛେ। ଯେ ଆମର ନନୀ ଆସୁଥିବେ, ତମେ ଲୁକି ଦେଇଥିବ ଯୋ। ଏ ଭାଇ। ଏ ମାମୁଁ ଘର ମାର ଯା ଲୁକି। ଏ ଭାଇ, ନାଇଁ କହେବ, ହେ? ନାଇଁ କହେ। ଦେଖ, ନକୁଛେ। ଯା କହେବୁ ନାଇଁ। ତମେ ନାଇଁ କହେବ। ନାଇଁ କହେବି କରବୁ। ମତେ କେଚି ଦେବା। ଯା କହେବୁ ନାଇଁ। କହେବୁ ନାଇଁ। ନାଇଁ କହେବୁ। ଜେନା ଗୋ ମାମୁଁ ଗୋ। ପିଲା ଗୋ, ମୁଇଁ ତମକେ କଥାଟେ ପଚରାମି ବୋଲିଛେଁ ଗୋ ମାମୁଁ। ମତେ କା କଥା ପଚରାବୁ ରେ ମା? ତୁମକେ କାଁ? କା କଥା ପଚରାମି? ହେ ଗୋ ମାମୁଁ, ତୁମେ ମୋର୍ ବହୁକେ ଦେଖିଛ କାଁ କହିଦିଅ ଯାଇଛେ। ମୋର୍ ବହୁକେ। ତୋର୍ ବହୁ ତ, ତୋର୍ ବହୁ ତାର ଡବଲୁ ଡବଲୁ ବି ନାଇଁ ଦେଖି ରେ ମା। କାଁ ହେଲା ଯେ ଏନ୍ତା ହେସ ରେ ପିଲା? ନାଇଁ ଦେଖି ବଇନି ଯେ। ଦେଖିଛ ବୋଇଲେ କହିଦିଅ ଯେ ଗୁଟେ ଜିନିଷଟେ ଦେମି। ମତେ କାଣା ଦେବୁ ତୁଇ? କାଣା ଦେମି ଜାନିଛ? ଚକୋଲେଟଟେ ଦେମି। କାଁ ହେଲା ଗୋ ମାମୁଁ? ଚକୋଲେଟ ଦେବୁ ତ, ହେଟା କା କାମ ଦେବା? କାଁ ହେଲା ଯେ? ଖାଇଲେ ତ ଛୁଆ ହେବା। କାଁ ହେଲା ଯେ ଚୁଇଁ ଚୁଇଁ ଖାଇବୁ ଯେ ଛୁଆ କରୁଥିବୁ? କେନ୍ତା ସେ ଖାଇବୁ ନି ଚୁଇଁ? ପାରା କା ଚାବି ଚାବି ଖାଇଦେଲା ନାଇଁ ହୁଏ କେ? ଖାଇଲେ ମଜା ନାଇଁ ନ, ଚୁହିଲେ ଟୁଲର ବତର ଅଛେ। ସତେ କେ? ମାମୁଁ କ, ହେ କାହିଁ ଗଲା ରାଧା ବହୁ ଗୋ ମାମୁଁ। ଆରେ କହିଦେ ମତେ। ଇ ଖୁଜି ନୁରି ନାଇଁ ପାଉଛେଁ ମୁଇଁ। ଆରେ ବହୁକେ ସତେ। କାହିଁ ଗଲା ରାଧା ବହୁ ଗୋ ମାମୁଁ, କହିଦେ ମତେ। ଇ ଖୁଜି ନୁରି ନାଇଁ ପାଉଛେଁ ମୁଇଁ ବହୁକେ ସତେ। ଗାଁ ଗାଁ ପରା ପରା ଖୁଜି ହେଲି ଅତା, ତା ଲାଗି ଶୁନୁଛେଁ ମୁଇଁ କେତେ ବାର କଥା। ଗାଁ ଗାଁ ପରା ପରା ଖୁଜି ହେଲି ଅତା, ତା ଲାଗି ଶୁନୁଛେଁ ମୁଇଁ କେତେ ବାର। ମୋର୍ ଦାଦା ତ ଏବେ ଅଗଷ୍ଟନେ ରହୁଛେ। ଇ ଘରେ ମା ଦାଦା ନାହିଁ ବୋଲି କରି ରାତି ଦିନେ ପରା ବୁଲେ ଗୋ ମାମୁଁ, ରାତି ଦିନେ ପରା ବୁଲେ। ଘରେ ମା ଦାଦା ନାହିଁ ବୋଲି କରି ରାତି ଦିନେ ପରା ବୁଲେ ଗୋ ମାମୁଁ, ରାତି ଦିନେ ପରା ବୁଲେ। ନାଇଁ ନ ତ ଲାଜ୍, ନାଇଁ ନ ତ ସରମ୍, ଘରକେ ବୁଡ଼େଇ ଦେଲାନ ଗୋ ମାମୁଁ, ଘରକେ ବୁଡ଼େଇ ଦେଲାନ। ଜାଣା ତାଣା କହିଦେସି ନାଇଁ ବାର କଥା। ଚୁଚା ଚୁଚା ଶୁନୁଛେଁ ମୁଇଁ କେତେ ବାର କଥା। ଜାଣା ତାଣା କହିଦେସି ନାଇଁ ବାର କଥା। ଚୁଚା ଚୁଚା ଶୁନୁଛେଁ ମୁଇଁ କେତେ ବାର କଥା। ଆର୍ ମତେ ଛାଡ଼ି କେନକେ ପଲେଇ ଗଲା, ଲୁରିଛେଁ କେତେ। କାହିଁ ଗଲା ରାଧା ବହୁ ଗୋ ମାମୁଁ, କହିଦେ ମତେ, କହିଦେ ମତେ, କହିଦେ ମତେ। ତ କାଁ ହେଲା? ମନେ ହେଲା, ମନେ ହେଲା। ମାମୁଁ କା, ତୁଇ ନି କହେଲେ ନି କହିଦେ ପିଲା, ମୁଇଁ ମୋର୍ ବହୁକେ ଡାକି ଦେସି। ଏଇ, ତମେ ମୋର୍ ବହୁକେ ଦେଖିଛ କେରେ? ଆଁ? ଦେଖିଛ କି ନାଇଁ? ହଏ, ଦେଖିଛ ପରେ ମାମୁଁ। ଚାଲ ବହୁ ରେ, ବହୁ। ତୋର୍ ବହୁକେ କୁକୁର ନାଉ। ଜେନାଲା ବହୁ ରେ, ବହୁ। ଏ, କାଏଁ ହେଲା ଲୋ? କାଏଁ ହେଲା ଲୋ? କାଏଁ ହେଲା? ଆରେ ଭାଇ, କେ ଭୁସ୍କି। କାଏଁ ହେଲା ଲୋ? କାହିଁ ଯାଇଥିଲ? ଇ ମା, ତୁମେ କାହିଁ ଯାଇଥିଲ ମୁଇଁ ବୋଲୁଛେଁ। ମା, ମୁଇଁ କାହିଁ ଯାଇଥିନି? ମୁଇଁ ତ ହେ କୁକୁରା କୁନାରେ ଶୁଇଥିନି। ଏ, ଆମେ ତୁମର ଦାଦା କାଏଁ ବୋଲିଥିଲେ? କାଁ ବୋଲିଥିଲା? ସେ କଦଲୀ ବାରିକେ ପାନି ବୋଲାବ ବୋଲିକରି କହିଥିଲେ ଯେ ମୁଇଁ ଯାଇଥିନି ହେନକ। ହଏ, ହଏ, ହଏ। ଆର୍ ଗୁଟେ କଥାଟେ କାଣା କହେମି? କାଁ ହେଲା ଯେ? ସେ ଗୋପପୁରର ତୁମର ଦୂତୀ ମକର ନାଇଁ କାଁ? ହଏ। ଆସଲେ ଯେ ତାକର ସାଙ୍ଗେ କଥା ଦୁଇ ପଦ ହଉଥିନୁ। ହେ ମା। ସତେ ଲୋ। ଇ ରାତି ବେଲିଆ କାହିଁ ଆଇବେ ଗୋପପୁର? କିଏ ଜାଣିଛେ ଭାଇ, କାହିଁ ଆଇଛନ୍ ଯେ? ସତେ ଆଇଛେ କେଁ? ସତେ ଆଇଛନ୍, ଡାକି ଦେ। ନା ଗୋ ପିଲା। ସତେ ଗୋପପୁର ଦୂତୀ ମକର ଆଇଛନ୍ କେଁ? ଦୂତୀ ମକର? ହେ। ଆଇଛେ ରେ, ଅଣ୍ଡା ଚୁନି ଆଇଛେ। ସତେ ଆଇଛେ? ହେ। ମା ଝାଁ ମାରୁଥିଲା ପରେ। ହାଁ? ଝାଁ ମାରୁଥିଲା ପରେ। ହେତା କେ ତ। ହେ। ନାଇଁ ଝାଁ ମାରବା। କାଁ ହେଲା ଯେ? କଦଲୀ ମାନେ ଚୁରେଇ ଆନବା ଯେ ପକାବେ ନାଇଁ ପାଚେନ୍। ତୋର ଲାଗି ହେନ୍ତା ହଉଛି ବର୍ଷ। ମା ଡାକି ଦେସି ହେନ୍ତା ହେଲେ। ଜେନାଲା ମକରାଲା ମକରା। ଜେନାଲା ମକରାଲା ମକରା। ହେଟା କେଁ? ଛି ରେ ମା, ମୁଇଁ ହେଟା ମୋର୍ ମକର ରେ ବୋଲଛେଁ। ବିଛା ମା। ଜେନାଲା ମକରାଲା ମକରା। ହେ, ଇଆଡ଼େ ଆସ ରେ, ଇଆଡ଼େ ଆସ, ଇଆଡ଼େ ଆସ, ଇଆଡ଼େ ଆସ। ମା, କେନ୍ ଆଡ଼େ ରେ, କେନ୍ ଆଡ଼େ, କେନ୍ ଆଡ଼େ? ଇଆଡ଼େ ଆସ। ଇ ମା ମକରା। ଏ ମା। ତମେ କେତେବେଲୁ ଆସଲନ? ଦେଖ ତ ରେ। ହେ ମା, ତମେ ଯେତେବେଲୁ ଆଇଥ ମା, ମୁଇଁ ତମକେ ମୁଡ଼ିଆ ଗୁଟେ ମାରସି ହେନ୍ତା ହେଲେ। ଆଗୋ, ଦେଖିଆ, ମୁଡ଼ିଆ ମାରୁଛେ, ମୁଡ଼ିଆ। ଇଟା ପରେ ମୁଡ଼ିଆ। ବାଘରା। ଗାଡ଼ୁଆ କାଁ ହେଲା, ମତେ ଛିଁ ଦେସି ଟକ୍ କରି। କାଁ ମୁଡ଼ିଆ ମାରୁଛ ଇଟା? ହେଁ? ଆରେ କାଁ ମୁଡ଼ିଆ ମାରଲୁ? ଦେଶୀ ମୁଡ଼ିଆ। ଘଙ୍ଗ ମୁଡ଼ିଆ ଅଛେ, ପୁଲା ମୁଡ଼ିଆ ଅଛେ, ନିଜା। ମତେ ହେ ଘଙ୍ଗ ମୁଡ଼ିଆ ଦରକାର ନାଇଁ ନ ମା। ଅଛେ, ପିଟା ଜୁହାର ଅଛେ। ସତେ କେଁ? ହେଥିଲାଗି ତମେ ପେଟି ଲଗା ଜୁହାର ଘାଟ କର। ଏ ମା, ପେଟି ଲଗା ଜୁହାର କଲେ ଜାନ କେଁ? ହଏ। ମତେ ପରଛା ଲାଗସି, ତତେ ବିହା ଲାଗସି। ଧର ଟିକେ, ଧର ଟିକେ। ହଏ, ଆର୍ ଟିକେ ଲାଗୁ, ଆର୍ ଟିକେ ଲାଗୁ, ଆର୍ ଟିକେ ଲାଗୁ, ଆର୍ ଟିକେ, ଆର୍ ଟିକେ, ଆର୍ ଟିକେ। ଦେଖ ତ ପୁଲା ହେଇଛେ କେ ଦେଖ। ର ରେ, ଦେଖସି ତାରି। ପୁରା ମନକେ ଲାଥେ ଦେସ, ତାର ପଛେ ଯାକରି କହେସି। ହଏ ରେ, ନିଧା ଅଛି। ମକର ହୋ, ତମକେ ଆଶୀର୍ବାଦ ଦଉଛେ ଭାଇ। ତୁଇ କରବୁ ଯେ ପଛେ ହିଁ ପଡ଼ବା କେଁ। ଆର୍ ଭଲେ ଥା, ତଲେ ଥା, କୁଲିଆ ଡେଗଲା ଘାଇ, ଲାଖ ଲାଖ ଟଙ୍କା ଦେଲେ ଆର୍ ବିହା କରିଦେଲେ ଭାଇ, ଖାଇ ତୋର ଘଣ୍ଟାକେ ଦେଲୁ ଖାଇ। ଓନା ଚୁନି ଖାଇ ଖାଇ। ମୁଇଁ ଯେ ବନେ କଥା କହେବା ଗା, ବୋଲି ମକର ଘରକେ ମକର ଆଇଛେ ବୋଲି କେତେ ଗହକି ହଉଛେ। ନାଇଁ, ନାଇଁ, ମୁଇଁ ଇଟା କହନି, ଏ କଥା କହନି। ଏ, ଆମର୍ ବାରି ପଟା ବୁସ୍କିଲଟା ଦା ଦୋଏଲା ଦାସି ରେ, ଆର୍ ତୋର ଏନ୍ତା ଖେରମେଡ଼ି ଦୁତି ମାନକୁ ତ ଆମର୍ ବାରିଆଡ଼େ ସାତ ଥର କିନ୍ଦ୍ରାସି। ଭଇ, ଖାଇ। ଏ, ବାଘ ଧରା, ଆମର୍ କାନିକେ ଧର। କେତେ ଆଡ଼େ କିନ୍ଦ୍ରାସୁ ଗୋ ମା? ଏ, ଇଆଡ଼େ ଆସ। ତମକୁ ପରେ ଝାଏ ମାରୁଥିଲା, କଲେ କଲେ ଆସ। ମା, କାଁ କରବୁ ରେ ମକର, ଯାଇଥିଲି ନ, ଅଧା ବାଟୁ ଫିରାଲା କାନୁ। ଭାଇ, ଭାଇ। ଏ, ଇ କାଲେ ନି କି ବେଲେ ନି, ହଁ। ସଞ୍ଜେ ନି କି ସକାଲେ ନି, ଏତ୍କି ନିଶା ରାତିରେ ମକର। ହଁ। ତୁମେ ଆମର୍ ଘରକେ ବୁଲି ଆଇଛ କାହିଁ? ମା, ଇଆଡ଼େ ଆସ, କହେମି। କାଁ ହେଲା? ମା, ତମର ମୁଇଁ କହେମି, ଆସ ଇଆଡ଼େ। ଏ ଭାଇ, ଖାଇ ଇଆଡ଼େ ଆ, ତୋର ବହୁ ଲୁକେଇଛେ, ଯା। ବାପା ଆନି ଦେଇଛେ ଗୁଟେ ମୁନା। ଇଆଡ଼େ କହେମି ମୁଇଁ। ଆ। କାଣା? ଆରେ। ଭାଇ, ଖାଇ, ଖାଲି ମତେ କାଣା କହେବାରେ? ହାତକେ ଭାଙ୍ଗି ଦେମି। ଏ ମକର, ଏ ଚୁଟକୁ ଚୁଟା ଚୁଟାସି, ଆର୍ ଛତା ଧରା ବିଦେଶୀ ରେ, ଇଆ ଆମର ହଳଦିଆ ମୁନା। ମାଇ ପରେ କାଣା ଯେ ଚଟାବା? ଇଆ ଆମର ହଳଦିଆ ମୁନା। ଆର୍ ସବୁ ଗୋପୀ ମାନେ ଗଲେ ଯମୁନା, ଏ ସବୁ ଗୋପୀ ମାନେ ଗଲେ ଯମୁନା। ଏ ଚୁଟକୁ ଚୁଟା ଚୁଟାସି, ଇ ଛତା ଧରା ବିଦେଶୀ ରେ, ଗୋପପୁର ହେଲା ଛିନା। ଭାଇ, ଗୋପପୁର ହେଲା ଛିନା। ଏଇ, ଏ ଚୁଟକୁ ଚୁଟା ଚୁଟାସି, ଛତା ଧରା ବିଦେଶୀ ରେ, ଆମର ହଳଦିଆ ମୁନା, ଆମର ହଳଦିଆ ମୁନା। ଏ ସବୁ ଗୋପୀ ମାନେ ଗଲେ ଯମୁନା, ଇ ସବୁ ଗୋପୀ ମାନେ ଗଲେ ଯମୁନା। ଇ ଚୁଟକୁ ଚୁଟା ଚୁଟାସି, ଛତା ଧରା ବିଦେଶୀ ରେ, ଗୋପପୁର ହେଲା ଛିନା, ଗୋପପୁର ହେଲା ଛିନା, ଗୋପପୁର ହେଲା ଛିନା। ଭାଇ, ଖେଲମେ କାଁ? ଗାଗ, ଗାଗ, ଗାଗ ନି କର, ଖୁଆ, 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 ଖୁଆ। କେତେ, କେତେ, କେତେ ରକମ? ଏ ମକର, ଏ ସୁର ଭାଇ ଖାଇ। ଏ ଚୁଟକୁ ଚୁଟା ଚୁଟାସି, ଛତା ଧରା ବିଦେଶୀ ରେ। ଆହା ମୋର ସାଙ୍ଗ ରଜୁଲି, ଆହା ମୋର ସାଙ୍ଗ ରଜୁଲି। କେନ୍ତା ଖେଲୁଥିଲେ ଯମୁନାର କୁଲି, କେନ୍ତା ଖେଲୁଥିଲେ ଯମୁନାର କୁଲି। ଏ ଚୁଟକୁ ଚୁଟା ଚୁଟାସି, ଛତା ଧରା ବିଦେଶୀ ରେ, ହୁମା ଖେଲୁଥିଲେ ଦୁଲି, ହୁମା ଖେଲୁଥିଲେ ଦୁଲି। ଏ ଚୁଟକୁ ଚୁଟା ଚୁଟାସି, ଛତା କାଁ ହେବା ଯେ? ମା ମୁଇଁ କହେଲେ ତତେ ନେଇ ଯା ରେ ଭାଇ ଖାଇ, ତୋର ବହୁକେ ପଚରା। ଭାଇ ଖାଇ, କେଡ଼େ ଲାଡ଼ ହେଇଗଲା, ଗୀତ ଗାଇ ଦଉଛ ନାଇଁ କାଁ? କାହିଁ ଆଇଛନ୍ ଜାନିଛ କାଁ? କାହିଁ ଆଇଛନ୍ ଜାନିଛ? କହିଦେମି, ଆସ। ଏନେ ବସ। ବସ ଲୋ। ଏ, ସେ ଗୋପପୁରର କଲା କାନୁ ନାଇଁ କାଁ? ସେ ମୋର୍ ଭୁଞ୍ଜା ଏଡ଼କିଟେ ଅଛନ୍। ମତେ ପରେ ଭଲ୍ ପାଉଛନ୍ ଯେ, ଇ ଭାଇ ଖାଇ ଦେଖ ତ କହି ଆଇଛନ୍ ଯେ। କାଁ ହେଲା, କାଁ ହେଲା, କାଁ ହେଲା? ଏ, ମତେ ପରେ ଭଲ୍ ପାଉଛନ୍ ସେ ପିଲା ଯେ, କହି ଆଇଛନ୍। ଏ ଭାଇ ଖାଇ, ଚାଲ୍ ନା ଟୋଲେ ଆଣି ଭାଇ ଖାଇ, ପଟରା ଖାଇ ମବୁରା ଭାଇ। ଏ ବହୁ, ଏ ଦରନ୍, ଏ ଜେଠାନ୍। ମୁଇଁ ଯେ କେତେ ରକମ ହଉଛେ, କେତେ ଗପ୍ ହଉଛେ। ତୁଇ ଏଡ଼େ ପିଲାର କନିଆ ନି ହେଇଥିତୁ ରେ ଭାଇ ଖାଇ। କାଁ କରବୁ, ମତେ ନି ରଖଲା, 3 ଦିନ ତକ୍ ନରଧିଥିନି। ମତେ ହେଲେ ଘାଏ ରଖ ବୋଲି। ଏଟା ତୁଇ ରଖିଥା ରେ ମା, ଖାଇବୁ ଅଏନ୍ ଦିଶବୁ। ଏ, ଇଆଡ଼େ। ଦେଖ ତ, ଦେଖ ତ, ଦେଖ ତ, ମା ଲାଗନି କୁକୁର ବାଗର ନରଧେଇ ଆନୁଛି ଯେ। ଏ, ଆଉଛ କି ନାଇଁ? ଆସ। ରୁଦ୍ର କାଲି ବାଗର ଦିଶୁ। ଠିକ୍ ନାଇଁ, ଆସ। ଭାଇ ଖାଇ, ହେନର ଫୋନ, ସେନର ଫୋନ କରି କରି କ। ଆଗ ବଡ଼ମା। ଏ, ଆରେ, ଆରେ ବହୁ। ଯା, ଯା, ଇ ତୋର ଘଏତା ମାନେ ନା ବୁଥି ହ। ଖାଇ, ଖାଇ। ଏ, ଆସ ଇଆଡ଼େ। ଆଉଛ କି ନି? ଆଉଛ କି ରେ ବା? ଭାଇ ଖାଇ ଖେଳ ବେକା। ଦେଖ ତ। ଏଇ, ଇଟା କାଁ ହେଲା ଯେ ନି ହେଲା କଥା ମାନେ କହୁଛ ଭାଇ? ଜେର ତ, ଇ ଭଙ୍ଗା ବାରି ପୁଲା ମଠିଆ କାଁ କରି ଆନୁଛେ? ମୁଇଁ ତତେ କହେନି, ନି କହେନି ରେ ବହୁ। ଏ, ମୋର୍ ବହୁ କଥା କହେନି। କହେନି ରେ ବହୁ। ଭାଇ ଖାଇ, ଆରେ ବହୁ। ମା, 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 ଦେଖ ତ, ମୁଇଁ କାଁ କଥା କହେନି? ନା, ନା, ମୁଇଁ କାଁ କଥା କହେନି? ହଁ, ଦେଖ ତ, ମୁଇଁ କାଁ କଥା କହେନି ଯେ, ଭାଇ ଖାଇ ଦେଖ ତ, ରପଟେଇ ନେଲା, ରପଟେଇ ଆନଲା ରେ କାନୁ, କାଁ କରୁ? ବନି ହେଇଛେ। ଏ ମକର। ଆଗୋ ହେତା, ଆକେ ଦେଖ, ଆକେ ଦେଖ। ଆରେ ଭାଇ ଖାଇ, ଇଆଡ଼େ ଆସ। ଗିଲବୁ କେ ମତେ, ନି, ନି, ଗିଲବୁ। ଇଆଡ଼େ ଆସ। ଏ ନନି ଧର। ଧର। ମକର ହୋ, ସେ ପିଲା ଲାଢ଼େ କହିଲେ କି ଗେହ୍ଲେ କହିଲେ, ତମେ କେନ୍ତା କଥା କହୁଛ ଇଟା? ଖେଲେ କହିଲା କି ଖେଚେଡ଼େ କହିଲା, ବହୁ ପାଏନ୍ ଟିକେ ପିଇଥା। ପି ଗୋ ପାଏନ୍। ଏ ମକର, ତମେ ବେଶୀ ଉତ୍ପାତ ନାଇଁ ହୁଅ ନ, ମୋର୍ କଥା ମନ ଧ୍ୟାନ ଦେଇକରି ଶୁନ। ଶୁନ। ମଥା ସିନା ମୋର୍ ମକର। ହେଲେ ସିନ୍ଦୁର ସ୍ୱାମୀ ପାଇଁ ମକର। ସେ ମୋର୍ କଲବଲିଆକେ, ସେ ମୋର୍ ଗୁଲଗୁଲିଆକେ, ସେ ମୋର୍ ଛାତିର୍ କଲଜାକେ କେନ୍ତା ଧୋକା ଦେମି କହ। ମକର ହୋ, ହଲୋ ଭାଇ ଖାଇ, ମନ ଧ୍ୟାନ ଦେଇକରି ଶୁନ। ତମେ କାଁ ଜାନବ ସେ ନାଇଁ କ୍ୱେଶ୍ଚନ କ ମାଗୁ। ବିଟପୀ ସ୍ତ୍ରୀକୁ ପୁରୁଷ ନ ରୁଚେ, ମୂର୍ଖକୁ ନ ରୁଚେ ବେଦ। ଇମାନେ କାଣା ଜାନବେ? ସ୍ୱାମୀ କାହାକେ କହେସନ୍ ଯେ ଜାନିଛ କାଏଁ? ପରମ ବାନ୍ଧବ। ଜାନିଛ? ସ୍ୱାମୀ ଦିକା ତୋର କକାକେ କହେବୁ ଭାଇ। ଯାହାକେ ବିହା ହେଇଛୁ ସେଟାକେ ତ କହେବୁ। ତାହାକେ କହେବୁ। ସ୍ୱାମୀ ଗୁଟେ କେନ୍ତା ଜାନିଛ? ସେ ହେଉଛେ ଧରମ ଦେବତା। ଦଦା, ଆର ବୁଦଲିଆ ଭାଗନି, ଜାନ। ଏ ମା ଗୋ, ତ ସିନୋ ନା ଗୋ। ଇ ମଥା ସିନା ମୋର୍ ମକର, ମଥା ସିନା ମୋର୍ ମକର, ହେଲେ ସିନ୍ଦୁର ସ୍ୱାମୀ ପାଇଁ ମକର। ସେ ମୋର୍ ଗୁଲଗୁଲିଆକେ, ସେ ମୋର୍ ମୋର୍ କଲବଲିଆକେ, ସେ ମୋର୍ ଛାତିର୍ କଲଜାକେ କେନ୍ତା ଧୋକା ଦେମି କହ। ସେ ମୋର୍ ଛାତିର୍ କଲଜାକେ, ମନର ରଜାକେ, ମୋର୍ ଛାତିର୍ କଲଜାକେ କେନ୍ତା ଧୋକା ଦେମି କହ। ମକର ହୋ। ରହିଥା ରେ ଭାଇ ଖାଇ, ରହିଥା। ଆର୍ ମା ବାପା ଭାଇ ମାମୁଁ ଗୁରୁଜନ ଧରେଇ ଦେଇଛନ୍ ଯାହାର ହାତେ। ନାଇଁ, ନାଇଁ, ପୁଣା ଟୋରା ବସ। ପହଲା ଝାଡ଼ି ହେ। ମତେ ଅଲାଜୁକିଆନ ମାରି ଦେଲା ଗୋ ମା। ମା ଗୋ, ତୋଫାନର ବୁଆ। ଏ ଭାଇ ଖାଇ, ଇଆଡ଼େ ଆସ। ଆରେ ନା, ଇଟା କାଁ କଲୁ? କାଁ କଲୁ ରାଣୀ ଇଟା? ଏ ମକର। ମୁଇଁ କାହାର ଘରକେ ଗଲା, ଇ ଦୁତି ମୁତିଛେ ନାଇଁ ବୋଲ। ରାଣୀ। ଆଗୋ ମା ବାପା ଭାଇ ମାମୁଁ ଗୁରୁଜନ ଧରେଇ ଦେଇଛନ୍ ଯାହାର ହାତେ, ମାମୁଁ ଗୋ ଧରେଇ ଦେଇଛନ୍ ଯାହାର ହାତେ। ତାକରି ଜନ୍ମ ତଲେ ପକେଇ ଦେଲେ ନାଇଁ କଣେ କାନ ରଖେ। ମା ବାପା ଭାଇ ମାମୁଁ ଗୁରୁଜନ ଧରେଇ ଦେଇଛନ୍ ଯାହାର ହାତେ, ମାମୁଁ ଗୋ ଧରେଇ ଦେଇଛନ୍ ଯାହାର ହାତେ। ତାକରି ଜନ୍ମ ତଲେ ପକେଇ ଦେଲେ ନାଇଁ ପଡ଼େ କାନ ରଖେ। ରାମ ବୋଲେ ଧରମ ସିନା, ରାମ ବୋଲେ ଧରମ ସିନା, ହେଲେ କରମ ସ୍ୱାମୀ ପାଇଁ ମକର। ସେ ମୋର୍ କଲବଲିଆକେ, ସେ ମୋର୍ ଗୁଲଗୁଲିଆକେ, ସେ ମୋର୍ ଛାତିର୍ କଲଜାକେ, ମନର ରଜାକେ, କେନ୍ତା ଧୋକା ଦେମି କହ। ସେ ମୋର୍ ଛାତିର୍ କଲଜାକେ, ମନର ରଜାକେ, ମୋର୍ କେନ୍ତା ଧୋକା ଦେମି କହ। ମକର ହୋ, ଆର୍ କେନ୍ତା ହେଇଛେ ଜାନିଛ କାଏଁ? ମା, କେନ୍ତା ହେଇଛେ? ଆର୍ ସୁକର୍ମ କରିନ କେଣେ ଯୁଗେ ବଞ୍ଚିଥିଲା ପରି, ମାମୁଁ ଗୋ ଯୁଗେ ବଞ୍ଚିଥିଲା ପରି। ନିନ୍ଦା ଅପମାନ ବଞ୍ଚିଥିଲେ ମାମୁଁ ମରିଗଲା ସଙ୍ଗେ ସରି। ମାମୁଁ ଗୋ, ଇ ଦୁନିଆର ଯଦି ତମେ ସୁକର୍ମ କରିନ କ୍ଷଣେ ବଞ୍ଚିଥିବ ବଏଲେ ବଞ୍ଚିଗଲା ସାଙ୍ଗେ ସରି। ହେଲେ ସେ ତୁଫାନ ଢୁଲିଆ ଗୁଟେ ଏନ୍ତାଟା, ଆର୍ ସେ ଗୁଟେ ଏନ୍ତାଟା, ସେ ରାଧା ଗୁଟେ ବିଟପିଟା ବୋଲିକରି କହେଲେ ମରିଗଲା ସଙ୍ଗେ ସରି ଗୋ ମାମୁଁ। ଇନେ ଯେତେ ଅଛନ୍ ମୋର୍ ମା ଭଉଣୀ ମାନକୁ କହି ଦଉଛେଁ, ସ୍ୱାମୀ ଯେତେ ଦୁଃଖ ଦେଲେ ବି ତାର୍ ଲାଗି ବୋଲିଲେ ଆଖ କାଞ୍ଚ ସିନ୍ଦୁର। ମାମୁଁ ଗୋ, ଆର୍ ସୁକର୍ମ କରିନ କ୍ଷଣେ ଯୁଗେ ବଞ୍ଚିଥିଲା ପରି, ମାମୁଁ ଗୋ ଯୁଗେ। ବଞ୍ଚିଥିଲା ପରି। ନିନ୍ଦା ଅପମାନ ବଞ୍ଚିଥିଲେ ମାମୁଁ, ମରିଗଲା ସଙ୍ଗେ ସରି। ରାମ ବୋଲେ ଧରମ ସିନା, ରାମ ବୋଲେ ଧରମ ସିନା, ହେଲେ କରମ ସ୍ୱାମୀ ପାଇଁ ମକର। ସେ ମୋର୍ କଲବଲିଆକେ, ସେ ମୋର୍ ଗୁଲଗୁଲିଆକେ, ସେ ମୋର୍ ଛାତିର୍ କଲଜାକେ, ମନର୍ ରଜାକେ ମୋର୍ କେନ୍ତା ଧୋକା ଦେମି କହ। ସେ ମୋର୍ ଛାତିର୍ କଲଜାକେ, ମନର୍ ରଜାକେ ମୋର୍ କେନ୍ତା ଧୋକା ଦେମି କହ। ମକର ହୋ। ଏ ମକର, ସ୍ୱାମୀ ଗୁଟେ କିଏ ଯେ ତମକୁ ଆର୍ ପାରେ ବୁଝେଇକରି କହି ଦଉଛେ, ଶୁନ। ଆଙ୍ଗ ସିନ୍ଦୁରକେ ନାଇଁ ଦେ ଅପମାନ ରେ। ଆଙ୍ଗ ସିନ୍ଦୁରକେ ନାଇଁ ଦେ ଅପମାନ ରେ। କୁଟୁଣୀ ଶୁଣ, ଦୁତିକେ ଶୁଣ। ସିନ୍ଦୁରକେ ନାଇଁ ଦେ ଅପମାନ ରେ। କୁଟୁଣୀ ଶୁଣ, ଦୁତିକେ ଶୁଣ। ଗୋ ଯାହାର ଲାଗି ଶଙ୍ଖା ସିନ୍ଦୁର। ତାକୁ ନ କରିବୁ ପର ଲୋ ଭାଇ ଖାଇ, ତାକୁ ନ କରିବୁ ପର। ଆରେ ସ୍ୱାମୀ ମୋର ଅଟେ ଭଗବାନ, ଗୋ ସ୍ୱାମୀ ମୋର ଅଟେ ଭଗବାନ ରେ। କୁଟୁଣୀ ଶୁଣ, ଦୁତିକେ ଶୁଣ। ମକର ହୋ, ଆର୍ କାଁ ହେଇଛେ ଜାନିଛ କାଏଁ? ଆର୍ ଯେତେ କାଶୀ ଗଙ୍ଗା ଗଲେ ସବୁ ଯାକ ତୋର ବୃଥା। ଭାଇ ଖାଇକେ ଯେତେ ବୁଝାଲେ ବି ନାଇଁ ବୁଝନ। ବାଇରିଟା ତ ପୁରା ବାଇରି, ଆର୍ କାଣା। ହେ, ଶୁନିଥିବୁ ବଇଲେ ଶୁନୁ, ପିଲାକେ କହେବୁ। ଆଗୋ ଯାହା ଲାଗି ଶଙ୍ଖା ସିନ୍ଦୁର, ଗୋ ତାକୁ ନ କରିବୁ ପର ଲୋ ଦୁତି, ତାକୁ ନ କରିବୁ ପର। ଆରେ ସ୍ୱାମୀ ମୋର ଅଟେ ଭଗବାନ, ଗୋ ସ୍ୱାମୀ ମୋର ଅଟେ ଭଗବାନ ରେ। କୁଟୁଣୀ ଶୁଣ, ଭାଇ ଶୁଣ। ମାମୁଁ ଗୋ, ଇ ଇଟାକେ କହେସନ୍ ଗୋ ମାମୁଁ, ଯେ ପାଞ୍ଚେ ପର ମନ୍ଦ ତା ମନ୍ଦ ପାଞ୍ଚନ୍ତି ଗୋବିନ୍ଦ। ଗୁଟେ ନାରୀ ଗୁଟେ ହେଇକରି ଆର୍ ଗୁଟେ ନାରୀକେ ଅପମାନ କରବାର କଥା, ଇଟା ଭଲ୍ ନୁହେସେ। ନୁହେସେ। ମକର ହୋ, ଏ ମକର। ମକର ଲୋ, ଏ ମକର। ମକର ହୋ। ବାବା। ଯାହା ହେବାର କଥା ହେଲାନ। ହଁ। ତମେ ସେ ପିଲା ଘରକେ କହିଦେବ ଯେ, ମତେ ଯଦି ପ୍ରକୃତରେ ସେମାନେ ଭଲ ପାଉଛନ୍ ବୋଇଲେ, ଆମର ଘରକେ ଆଇବେ ବୋଇଲେ ମୁଇଁ ବିଶ୍ୱାସ କରମି। ଭାଇ। ଆର୍ କାଁ ବୋଲି କହେବ ଜାନିଛ? ଦିନ ନାଇଁ ଥିବା, ସୂର୍ଯ୍ୟ ନାଇଁ ଥିବେ, ରାତି ନାଇଁ ହେଇଥିବା, ତାରାଗଣ ମାନେ ନାଇଁ ଥିବେ, ମହୀଧର ନାଇଁ ଥିବେ, ସପ୍ତ ସାଗର ନାଇଁ ଥିବେ, ଏନ୍ତା ବେଲକେ ଆସବେ ବୋଇଲେ ମୁଇଁ ସେ ପିଲା ଘରକେ ଜାଗର ଜାଲିକିରି ବାଟ ଟାକୁଥିମି। ଯ କହିଦେବ ସେ ପିଲା ଘରକେ। କେରେ ଆଠେଟେ ଗୋଟା ଜାଲମି। ମା, କେତେ ତେଲ୍ ଧରବା? ଯୋଡ଼ା ତେଲ୍ ଦେବୁ କି ଗୁଆ ଘି? ଆରେ ଆଇବେ ବୋଲି ବନମାଲି ବସିଥିମି ଜାଗର ଜାଲି। ଆରେ ଆଇବେ ବୋଲି ବନମାଲି ବସିଥିମି ଜାଗର ଜାଲି। ଦୂତୀକେ ଲୋ, ମକର ଲୋ, ଯ କହେବ ସେ ପିଲା ବନମାଲିକେ। ଏ ମକର, ତମର ମନେ ରହେଲା ତ ସେ ପିଲା ଘରକେ କାଁ କାଁ ବୋଲିକିରି କହେବ ଯେ? କାଁ କାଁ ବୋଲିକିରି କହେବ? ନଥିବ ସୂର୍ଯ୍ୟ, ନଥିବ ଚନ୍ଦ୍ର, ନଥିବ ମହୀଧର, ଶୁଖି ଯାଇଥିବ ସପ୍ତ ସାଗର। ଏହି ସମୟରେ ଆସିବେ ସେ ଚକ୍ରଧର। ଯେ ଶୁନ ତ, ଚକ୍ର ଧରି କରି ଆଏବା ଯେ ଏଥର ନୂଆ ଦାତି ମରେଇଛେ ନାଗ ମାମୁ, ଯୁଗି ମରା କି ପରା। ପୁରା ରଗ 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 କରୁଛେ। ହେଟାକେ ଆମର କିଆର ନାଇଁ ନ। ଧରୁ ଧରୁକେ ପିଛଲି ଗଲା। ବହୁକେ ଚିରି ଦେବା। ଟୋକାଟାକେ ଜାନନି ନାଇଁ ଆର୍ ହେଥିର୍ ଲାଗି ଭାଲନି ନାଇଁ। କହିଦେବ ସେ ପିଲାକେ ମୋର୍ ସାଙ୍ଗେ ଭେଟ କରବେ ବଏଲେ। ତୋତେ କହେ ଇରାନୀ, ଇରାନୀ କେ। ଏ ମା ଗୋ, ଏ ମା, ଏ ଧର ରେ, ଏ ଛାକ ରେ। ରାଣୀ, ମତେ ପାରମି ବୋଲୁଛି। ମତେ ପାରମି ବୋଲୁଛି। କାହିଁ ଯାଇଥିଲୁ? ଏ ମା, ଦୂତିକା ବୋଇଲେ ଯାଉଛି ମୁହିଁ। ଚାଟବୁ ପସ୍ତାବୁ, ଏ ଦୂତୀରେ ଢୁଲିଆ ସାଙ୍ଗେ ଯାଇଥିଲେ ହେଇଥିତା ରେ, ସୁଖେ ଖାଇଥିତି ବୋଲୁ। ଇନା ଖାଲି ସୁଖା ଗୁହଁ ଖା। ଏ ମା, ଦୂତିକା ବୋଇଲେ ଯାଉଛି ମୁହିଁ, ମୋ ବୋଲ ସଜନୀ ମାନିଲ ନାହିଁ। ହେ ମା, ଶୁଣି ରାଧିକା ନ ଦେଲେ ଉତ୍ତର। ଆରେ ଗଲା ବାଟ ତତେ ମାରୁ ଟେକର, ଘିଚିବା ବୁଢ଼ା ହୁଡ଼ାର।